ସମକୁ ମୋର୍ ଜୁହାର। ମୁଇଁ ରଶ୍ମି ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ସମ୍ବଲପୁରୀ ଢାବା ଚ୍ୟାନେଲ୍ରେ। ଆପଣମାନେ କେନ୍ତା ଅଛନ୍? ଆଉ ଆଶା କରୁଛେଁ ଆପଣମାନେ ବହୁତ ଭଲ୍ ଥିବେ ଆଉ ଆମେ ବି ବହୁତ ଭଲ୍ ଅଛୁଁ। ତ ଆଜି ଭ୍ୟାଲେଣ୍ଟାଇନ୍ ଡେ ଅଛେ ଆଉ ଆଜି ଦିନେ ମୋର୍ ମା'ର ବାର୍ଥଡେ ଅଛେ। ତ ହେପି ବାର୍ଥଡେ ମା। ଆପଣମାନେ ମୋର୍ ମା'କେ ସମସ୍ତେ ୱିଶ୍ କରୁନ୍। ତ ସେଥିର୍ ଲାଗି ମୁଇଁ ଆମର୍ ଘରକେ ଇହାଦେ ଯାଉଛେଁ ଆଉ ଟିଟଲାଗଡ଼ରୁ ମୋର୍ ସାନ୍ ବହେନ୍ ବି ଆସିଛେ, ସେ ତାହାକେ ଆପଣମାନେ ନାଇଁ ଦେଖନ୍ ତାଲି। ଆଉ ଚାଲୁନ୍, ତାହାକେ ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ଭେଟ୍ କରାମି। ତ ମୁଇଁ ଇହାଦେ ବାହାରଲି ନ ଆଉ ଇହାଦେ ଟାଇମ୍ 10 ବାଜିଛେ। ତ ଆଜି ତାଙ୍କର୍ ବିହାଘର୍ ଅଛେ ସକାଲେ ବି ଆଉ ରାତିରେ, ତ ରନ୍ଧା ବଢ଼ାର କିଛି ଟେନସନ୍ ନାଇନ, ତଲେ ନାନୀ ରାନ୍ଧବେ ନ। ତ ମୁଇଁ ଆମର୍ ଘରକେ ଯାଉଛେଁ, ତ ସେନେ ଯାଏସି, ସେନେ ଆପଣମାନଙ୍କର ସାଙ୍ଗେ ଫେର୍ ଭେଟ୍ ହେମି। ତ ଏଇଟା ଆମେ ଘରକେ ଆସଲିନ ଆଉ ଘରେ ଏଇଟା କାମ୍ ଚାଲିଛେ ଦେଖୁନ୍, ହେଥିର୍ଲାଗି ଆଜି ବାର୍ଥଡେ ବି କିଛି ନାଇଁ ମନାଉ ଆମେ। ଏଇଟା ହଉଛେ ମୋର୍ ସାନ୍ ଝିଅ, ଭଉଣୀର ଝିଅ ଏଇଟା। ଆଉ ଏମାନେ ଟିଟଲାଗଡ଼ ଆସିଛନ୍ ଆଉ ଏଇ ସରସ୍ୱତୀ ପୂଜା ଦିନ କାନ୍ ଫୁଡ଼ାବା ବୋଲିକିରି ଆସିଛେ। ଆଉ ସେ ଭିଡ଼ିଓ ବି ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରିମି ଯଦି ହେଇପାରବା ତ। ଆଉ ଏଇଟା ଇଶାକେ ଦେଖୁନ୍, ଦିନର ପୁରା 10:30 ବାଜିଲାନ ଆଉ ଶୁଇଛେ ତାଲି। ଉଠ ବଲ୍, ମମି ରସିମା ଆସିଲେ ନା, ଉଠ ଦିଦି ବଲ୍। ପିକନିକ୍ କମା ଯେ। ଆଜ କାର ବାର୍ଥଡେ ଅଛେ? ସାଇଶ୍ରୀ ବାର୍ଥଡେ। ହ୍ୟାଲୋ ଫ୍ରେଣ୍ଡସ୍, ଏଇଟା ଆମେ ଆସଲିନ ଆଉ ଏଇ ଦୁଇ ଲୋକେ ଦେଖୁନ୍, ଏଇ ଦୁଇ ଚଣ୍ଡୀକେ ଦେଖୁନ୍। ମାମା, ହାଇ କରିଦେ। ହାଇ। Hello. Hello. Please subscribe my YouTube channel. YouTube channel. ଆଉ କାଣା କହେସୁ କି? See you next time. Bye. See you next time. Bye. Bye କହେସୁ। ଆଜି କାଣା ଖାଇଲୁ ନ? ଚକୁଳି ଖାଇଲି। ଚକୁଲି ଖାଇଛୁ? ଆଜି ପିକନିକ୍ କମା? ଆଜି ପିକନିକ୍ କମା। ମଜା କମା। ମଜା କମା। ବାଏ କହିଦେ। ବାଏ। See you. See you. ଇଟା ମୋର୍ ସାନ୍ ବହେନ୍, ଆଉ ଇ ଟିଟଲାଗଡ଼ରେ ମ୍ୟାରେଜ୍ କରିଛେ। ତ ଇଟା ଇ ଆସିଛେ, ଆଉ ମୁଇଁ ବଲାଙ୍ଗୀରଟା ବଲାଙ୍ଗୀର ବୋଲିକିରି ଆନା ଜାନା କରସି, ନାଇଁ ରହେବାର୍। ଦେଖୁନ୍ ଫ୍ରେଣ୍ଡସ୍, ଇଟା ଆମର୍ ଘରର୍ ପଚାଡ଼ର୍ ଇଟା, ଯେନେ ଖୁରିକିନା ମଜାମଜି କରସନ୍। ଆଉ ଇଟା ଏନ୍ତା ହେଇଛେ, ଆଉ ଇନେ ବି ଟିକେ ଗଛ୍ ଖୁଟ୍ ଅଛେ, ଇନେ ଟିକେ। ଆଉ ଇଟା ଗୁଟେ ଆମେ ଲାଟ୍ରିନ୍ ବାଥରୁମ୍ଟେ ଗୁଟେ ଏକ୍ସଟ୍ରା ବନେଇଛୁଁ, ବାହାରୁ ଯଦି କିଏ କାଣା ଆସ୍ଲା ବେଲେ ବି ୟୁଜ୍ କରିପାରବା ବୋଲିକରି। ତ ଇଟା ଦେଖୁନ୍, ଆମର୍ ଯେନ୍ ସାଇଡ୍ ଘର୍ ଅଛେ, ତାକର୍ ଘରେ ଗୁଟେ ଇଟା ବୁରୋ ଗଛଟେ ହେଇଛେ, ବହୁତ ବଡ଼ଟା, ଆଉ ବହୁତଟେ ବୁରୋ ଫଲିଛେ। ଆଉ ଗୁଟେ ଇଟା ବହଲ୍ କଢ଼ ଗଛଟେ ବି ଅଛେ, ଆଉ ଏଭନୁ ବହଲ୍ କଢ଼ ହେଇ ବସଲାନ, ଆଜି ତ ଆମକୁ ଦେଇ ବି ଛନ୍। ତ ଇଟା ବୁରୋ ବହୁତଟେ ଝଡୁଛେ। ତ ଇନେ ଦେଖୁନ୍, ବୁରୋ ବି ଶୁଖା ହେଇଛେ। ଆଉ ସବୁ ଡାଲିଆ ଗଛ୍ ମାନକୁ ବି ତଲକେ ଉତରେଇ ଆନିଛନ୍ ବାପା, ଛାତ ଉପରେ ଥିଲେ ମରିଯିବା ବୋଲିକିରି। ଆଉ ଏଇ ସାଇଡ୍ରେ ଆମେ ଏଇଟା ଖୁରିକିନା ମଜାମଜି କରସୁଁ। ମୁଇଁ ଗୁଟେ ବୁରୋ ଖାଇ ଦେଖୁଛେଁ, କେନ୍ତା ଲାଗୁଛେ ଯେ। ବୁରୋ ବହୁତ ମିଠା କରୁଛେ, ବହୁତ ଭଲ୍ ଲାଗୁଛେ। ବୁରୋ ଉପରୁ ପଡୁଛେ କାଁ ମା? କି ରେ ତୁଲାଟା? ତ ଦେଖୁନ୍, ବାପା ସବୁ ଫୁଲ୍ ଗଛ୍ ମାନକୁ ଆନି ପକେଇଛନ୍ ତଲକେ। ସୁନ୍ଦର ଦିଶୁଛେ ଡାଲିଆ। ଆଉ ଇହାଦେ ଛାତ ଉପରେ ଟିକେ ଯିମା ଯୋ ଆଉ ଦେଖାମି ସେନେ ଉପରେ କାଣା କାଣା ଗଛ୍ ଆଉ ଅଛେ ଯେ। ସବୁ ଇଟା ଡାଲିଆ ଫୁଲ୍ ମାନେ ତ ଶୁଖି ବି ଗଲାନ, ଦେଖୁନ୍ କେତେଟେ। ତ ଚାଲୁନ୍ ଇହାଦେ ଉପରକେ ଯିମା, ଉପରେ ଦେଖମା ଆଉ କାଣା କାଣା। ଖରାର୍ ଲାଗି ସବୁ ତଲକେ ଆନି ପକେଇଛନ୍ ଆଉ ଉପରେ କମ୍ ଥିବା। ଆରୁ ଖରାର୍ ଲାଗି ବହୁତ ଗମଲା ମାନକୁ ବି ମରି ଯାଏସି ନା, ତଲେ ଥିଲେ ବେଶୀ କରି ଛାଇଁରେ ରଖବାର୍ କଥା ସବୁ ଜିନିଷ୍। ଇ ବୁଢ଼ୀକେ ଦେଖୁନ୍, ମୋବାଇଲ୍ ଧରିକିରି ବସିଛେ। ଆଜିକାଲି ସବୁ ଛୁଆମାନେ ମୋବାଇଲ୍ ବେଲେ ପାଗଲ। ମାମା, କାଣା କରୁଛ? ଖାନା ଖାଉଛ? କାଣା ଖାନା ଖାଉଛ? ଆଉ ଆମ ଟିଭି ବି ଖୁଲା ହେଇକରି ଖଟ୍ ଉପରେ ରଖା ହେଇଛେ, କାମ ଚାଲୁଛେ ବୋଲିକିରି। ଆଉ ସବୁଆଡ଼େ ଏଇଟା କବୋର୍ଡ କାମ କରାହଉଛେ। କିଚେନ୍‌ର ସରିଲାନ, ଆଉ ବେଡରୁମ୍‌ର ବି ସରିଲାନ ମା ଘରଟା। ଆଉ ଏଇଟା ଖାଲି ଟିଭିର ଯେନ୍ ଶୋକେସ୍ ବନା ହଉଛେ, ହେଟା ଗୁଟେ ଖାଲି ବାକି ଅଛେ। ଏଇଟା ମୁଇଁ ଛାତ ଉପରକେ ଆସଲିନ, ଆଉ ଦେଖୁନ୍, ଛାତ ଉପରେ ବି ଫୁଲ୍ ଗଛ ମାନେ ଅଛେ ତାଲି। ତ ଏଇଟା ମା ବଡ଼ି ପକେଇଛେ, କେତେଟେ ବଡ଼ି ପକେଇଛେ ଦେଖୁନ୍। ଆଉ କେତେ ପାଖେ ଗୁଟେ ବୁରୋ ଗଛଟେ ଅଛେ ଦେଖୁନ୍। ଆଉ ଏଟା ବହଲ କୋଢ଼ ଗଛ, କୋଢ଼ ମାନେ ହେଇ ବସଲାନ। ଆଉ ଏଇଟା ଆମର ତଲ୍। ଦେଖୁନ୍, କେତେ ଛୋଟ ଛୋଟ ଗାଈ ମାନେ ଅଛନ୍। ଏଇଟା ଦେଖୁନ୍, କେତେ ଛୋଟ ଗଛେ କେତେ ମିର୍ଚା ଫଲିଛେ ଆଉ କେତେ ବଡ଼ ବଡ଼ ମିର୍ଚା ଫଲିଛେ। ଆଉ ଏଇଟା ବି ଦେଖୁନ୍, ବହୁତ ମିର୍ଚା ଫଲିଛେ। ଏଇଟା ଛୋଟ ଗଛେ ପୁରା ବଡ଼ ବଡ଼ ମିର୍ଚା ମାନେ ହେଇଛେ। ଏଇଟା ଅଧା ମୁଇଁ ଆଉ ଦିନେ ଆସିଥିଲି ଯେ ବହୁତ ଫଲିଥିଲା, ଆଜି ବାକି ଅଧା ତୁଲି ନେଲେନ। ଆଉ ଏଇଟା ଗୋଟେ ନେପାଳୀ ସୁର୍ଷ ଗଛଟେ ବାପା ଜଗେଇଛନ୍, ଦେଖୁନ୍ କେଡ଼େ କେଡ଼େ ପତର ହେଇଛେ। ଆଉ ଇତାର ଶାଗ ବହୁତ ଟେଷ୍ଟ। ଆଉ ଏଇଟା ଗୋଟେ ମିର୍ଚା ଗଛ, ଦେଖୁନ୍ କେତେ ମିର୍ଚା ଫଲିଛେ ଦେଖୁନ୍। ଗଛ କେଡ଼େ ଆଉ ମିର୍ଚା କେତେ। ଆଉ ପାତାଲଘଣ୍ଟା ଗଛ ମାନେ ଦେଖୁନ୍। ଆଉ ଏଇଟା ଉଇଲ୍ ଶାଗ ଜଗେଇଛନ୍ ଏନ୍ତା କରି। କୁବି ଗଛ ମାନେ ଯେନ୍ ଥିଲା ହେଟା ସବୁ ଘିଚି ଦେଲେନ। ଆଉ ଏଟା ବାଇଗଣ ଗଛ ମାନେ ଦେଖୁନ୍ କେତେ କେତେ ବଢ଼ିଆ ହେଇଛେ। ସେବତୀ ଫୁଲ୍ ମାନେ ସବୁ ଫୁଟିକି ଶୁଖି ବି ଯାଇଛେ। ଆଉ ଏଇଟା ଗୋଟେ ବି ମିର୍ଚା ଗଛ। ଆଉ ଆମ ଘରକେ ମିର୍ଚା ଘିନବାକେ ନି ପଡୁଥିବା, ଯେତେ ମିର୍ଚା ଫଲିଛେ ଯେ। ବାକି ଏଇଟା ଖାଲି ସଉକିନ। 10 ଟଙ୍କାର ମିର୍ଚା ଘିନଲେ ତ 10 ଦିନ ଖାଇବେ, ବାକି ନିଜର ଫଲଲାଟା ଯେନ୍ ସଉକି ଲାଗ୍ସି ଯେ ତୁଲବାର୍ ଲାଗି ବି ଭଲ୍ ନି ଲାଗେ। ତ ଏଇଟା ଆମର କିଚେନ୍ ଦେଖୁନ୍। କିଚେନ୍‌ର ବି କବୋର୍ଡ କାମ ସବୁ ସରିଗଲାନ। ଆଉ ଇସା ଏଇଟା ମ୍ୟାଗି ବନଉଛେ। ସକାଲେ ଚଟନି ଆଉ ଚକେଲ କରା ହେଇଥିଲା, ତ ତାହାକେ ସେ ଜିନିଷ୍ ମାନେ ନାଇଁ ରୁଚେ, ଖାଲି ମ୍ୟାଗି ଦିନ ଯାକର ଖାଏସି। ଆଉ ବାକି ନିଜେ ବନେଇକେ ନିଜେ ଖାଏସି, କାହାକେ କିଛି କରବାକେ ନାଇଁ ପଡ଼େ। ଯଦି ଆମର୍ ଘରେ ବି ଥିସି, ସେନେ ବି ସେ ନିଜେ ହିଁ ବନେଇକରି ଖାଏସି। ମୋର୍ ଚାହା। କି ଚାହା ଏଇଟା ପିଇକି ଦେବ, ମତେ ହେଲେ ଦେଇ ଦିଅ, ତମେ ପିଇ। ପିଇ ଦେ। ଦେଖି, ମତେ ଗରମ ଚାହା ଦରକାର। ଇଟା ଦେଖୁନ୍, ବହଲ କୋଢ଼, ଆମର୍ ଘର୍ ପାଖେ ଯେନ୍ ଗଛ୍ ଥିଲା, ସେ ଗଛର୍ଟା ଇଟା। ଆଉ ଯେତେବେଲେ ବି ତୁଲସନ୍, ସବୁଦିନେ ଟିକେ ଟିକେ ଦେସନ୍ ସେ ମାଉସୀ। ଆଉ ଇଟା ଭାଜି ଶାଗ୍ ଅନା ହେଇଛେ। ତ ବାପା ଟିକେ କାମ୍ ଥିଲା, ସେ ଇଲେକ୍ଟ୍ରି କାମ୍ ଯେ ସେ ଯାଇଛନ୍, ଟିକେ ଲେଟ୍ ହେଇଗଲାନ, ହେଥିର୍ଲାଗି ଆଜି କିଛି ମାଛ ମାଂସ ନାଇଁ କରୁଁ, ଆଜି ସବୁ ଭେଜ୍ ହେବା। ତ ଇହାଦେ ଇଟା ବହଲ କୋଢ଼ ବି ବଛା ହେଲାନ। ବହଲ କୋଢ଼କେ ଝୁନି ରାନ୍ଧବା, ଆଉ ତାର୍ ଘରର୍ ନାଁ ହଉଛେ ଝୁନି, ଆଉ ମୋର୍ ଘରର୍ ନାଁ ହଉଛେ ନିନି, ବାକି ଭଲ୍ ନାଁ ରଶ୍ମିତା ଆଉ ତାର୍ ନାଁ ସସ୍ମିତା। ଝୁନି ମୋର୍ନୁ ବି ବହୁତ ବଢ଼ିଆ ରନ୍ଧା ବଢ଼ା କରସି। ତ ଏଇଟା ମ୍ୟାଗି ଆଉ ଚାହା ଖାଉଛେ। ତ ଗୁଟେ ଆଡ଼େ ଦେଖୁନ୍ ଦାଏଲ୍ ବସିଛେ, ଆଉ ଗୁଟେ ଆଡ଼େ ଇଟା ବହଲ କୋଢ଼ ରାନ୍ଧୁଛେ, ଇଟା ଝୁନି ରାନ୍ଧୁଛେ। ଆଉ ସେ ବି ବହୁତ ବଢ଼ିଆ ରନ୍ଧାବଢ଼ା କରସି। ଇ ବର୍ଷର ପହେଲା ବହଲ କଢ଼ୁ ଆଜି ମୁଇଁ ଖାଏମି। ଆଉ ଇଟା ଟିକେ ଟିକେ ମିଲି ବସଲାନ ବୋଧେ, ବାକି ତ ମୁଇଁ ତ କେନ୍ ଆଡ଼େ ନି ଦେଖିଥାଇ। ଆଜି ଇଟା ଆମର୍ ଘରେ ଫାର୍ଷ୍ଟ ଦେଖୁଛେଁ। ଆଉ ନୂଆ ନୂଆ ଖାଇବାର୍ ଲାଗି ହିଁ ଟିକେ ବେଶୀ ଭଲ୍ ଲାଗ୍ସି। ଯେନ୍ ଜିନିଷ୍ ବି ମିଲୁ, ପହଲା ପହଲା ଯେନ୍ ମିଲସି, ତାର୍ ଟେଷ୍ଟ ଅଲଗା। ଇ ଚଣ୍ଡୀକେ ଦେଖୁନ୍, ଗାଧି ପାଧି ରେଡି ହେଲାନ। ଆଉ ଇଟା ହଉଛେ ଆଜି ମୋର୍ ଲଞ୍ଚ, ଭାତ, ଡାଲି, ଆଉ ଇଟା ଆଲୁ, ଫୁଲକୁବି, ବାଇଗଣର ଚିପ୍ସ କରାହେଇଥିଲା, ଭାଜି ଶାଗ କରାହେଇଥିଲା, ଆଉ ବହଲ କଢ଼, ଆଚାର। ତ ଇଟା ସନ୍ଧ୍ୟା 6 ବାଜିଲାନ, ଆଉ ସମସ୍ତେ ଶୁଇ ପଡ଼ିଥିଲୁ, ଆଉ ଇହାଦେ ଇଟା ମୁଇଁ ଉଠଲିନ, ଆଉ ଚଣ୍ଡୀ ବି ଉଠଲାନ। ଇହାଦେ ମୁଇଁ ଘରକେ ଯିବାର୍ ଲାଗି ବାହାରଲିନ, ଆଉ ଫେର୍ ଘେ ହେବା ବେଲେ କାଲି ଆସ୍ମି। ତ ଆଜିର୍ ବ୍ଲଗ୍ ମୁଇଁ ଇନେ ରଖୁଛେ। ଯଦି ଭିଡିଓ ଭଲ୍ ଲାଗବା, ଲାଇକ୍ ଗୁଟେ କରବେ, ଆଉ ସାଙ୍ଗସାଥି ମାନଙ୍କର ସାଙ୍ଗେ ସେୟାର କରବେ, ଆଉ ଯଦି ପହଲା ହି କରି ଦେଖୁଛନ୍, ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରିଦେବେ। ରହିଲି, ଜୁହାର।